ହାଏ, ହ୍ୟାଲୋ, ନମସ୍ତେ, ଆଉ କେନ୍ତା ଅଛନ୍ ସମସ୍ତେ? ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ବ୍ଲଗ୍ ଷ୍ଟାର୍ଟ କରବାର୍ ଆଗନୁ ବଡ଼ ବଡ଼କା ମାନକୁ ଜୁହାର ଆଉ ସାନମାନକୁ ଢେର୍ ସାରା ପ୍ୟାର୍। ଏଇଟା ଯେନ୍ ଆଗରୁ ଦେଇଥିଲି, ତାର୍ ଅଧା ହିଏ। ତ ପରିବା ପତର୍ କାଟି ପକେଇଥିଲି, ତାର୍ ଆଗକେ କାଣା କରୁଛେଁ ଯେ ମୁଇଁ ଆପଣମାନକେ ଦେଖଉଛେଁ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନକେ ତ ଦେଖାଲି, ଇଟା ମୁଇଁ ଚନା ବସେଇଛେଁ। ଚନା, ଏଇଟା କାଁ ଚନା କହେସନ୍ ମୁଇଁ ବି ନି ଜାନି। ଛୋଟ ଛୋଟ ମଟର ଟାଇପ୍ର ଥିସି। ତ ଏଇଟା ଏଇ ସାଇଡ଼୍ରେ ବସେଇ ଦେଇଛେଁ। ଏଇଟା ସିଝି ଗଲା କହିଲେ ପାନି ହିଁ ନି ଦେଇ, ହେନ୍ତେ ଖାଲି ଧୁଇଦେଲି, ନୁନ୍ ଟିକେ ଦେଇକିରା ବସେଇ ଦେଇଛେଁ, ଦେଖିଲେ ତ। ଆଉ ଏଇଟା ଟିକେ ଭାଜି ହେଇଗଲା କହିଲେ, ମାନେ ସିଝଲା ଲେଖା ତ ଖାଇ ହେବା ସେଥିଲାଗି। ଆଉ ସିଆଡ଼େ ଏଇଟା କଡ଼େଇ ବସେଇଛେଁ, ଉପମା କରବି, ସୁଜି ଉପମା। ତ ଅଛି, ବାବୁ ଶୁଇଛେ ନା ସେ, ଆଉ ନିନି ଉଠଲା, ଆଉ ତାପରେ ତାର ଡ୍ରଇଂ କରୁଛେ ସେ। ଦେଖୁନ୍, ଡବା ଖୁଲଲା ବେଲେ ଏଥିରେ ଖାପନି ବି ଗାୟବ। ଛୋଟ ଛୁଆ ଘରେ ଥିବା ମାନେ ବହୁତ ମୁସ୍କିଲ ହେ। ତ କଡ଼େଇରେ ତେଲ ଦେଇ ଦେଇଥିଲି, ତେଲ ଗରମ ହେଲା ପରେ ସୋରଷ, ସୋରଷ ଗରମ ହେଲା ପରେ ଦେଇ ଦେଇଛେ ଚନା ଦାଏଲ। ଭୃସଙ୍ଗ ପତର, ପିଆଜଟା ଭାଜି ହେଇଗଲାନ। ବେଶୀ ଭାଜି ହେଇଗଲେ ତ ଭଲ୍ ନାଇଁ ଲାଗେ ନା ଉପମାରେ। ତ ଏଥିରେ ଦେଇଦେବି ବାଦାମ, ଦେଖିଥିବେ। ବାଦାମ ଟିକେ ଦେଲେ ଭଲ୍ ଲାଗ୍ସି, ଆଉ ନିନି ଟିକେ ପସନ୍ଦ ବି କରସି। ବାଦାମ ଫାଦାମ ଦେଇଥିବେ, ବାଦାମ, ଚନା ଏସବୁ ଦେଇଥିବେ, ନିନି ବି ପସନ୍ଦ କରେ। ତ ଆଉ ଉପମା କରିଦେଲେ କିନି ବାବୁ ବି ପସନ୍ଦ କରସି, ଖାଏସି। ଖାଲି ମିଠା ସୁଜି କରିଦେଲେ ସେ ପସନ୍ଦ ନି କରେ, ମିଠା ଜିନିଷ୍ ସେତେ ପସନ୍ଦ ନି କରେ ସେ। କାମ୍ କହିଲେ ଖାଲି ରନ୍ଧା ଘରର୍ କାମ୍ ସରିଛେ, ବାକି କେନ୍ସି କାମ୍ ନାଇଁ ନା। ଲୁଗାପଟା ଧୁଇକରି ରଖିଛେଁ, ଦୁଇଟା ଛୁଆକେ ଛାଡ଼ି ଯିମି ଯେ ପହିଲେ ନାସ୍ତା ବନେଇ ଦେସି, ତାପରେ ଯିବି ଉପରକେ ଫେର୍ ଲୁଗା ଶୁଖାବାର୍ ଲାଗି। ଦେଖୁନ୍ ମଟର, ତାପରେ ଗାଜର। ଆପଣ ବି ଚାହିଁଲେ ଯେମିତି ବି ପରିବା ସେମିତି ଦେଇପାରିବେ। ସବୁ ପ୍ରକାର ପରିବା ଦେଇକି ବନାଲେ ଭଲ୍ ଲାଗ୍ସି। ତ ମୁଇଁ ସେ ଫୁଲକୁବି ଫୁଲକୁବା କିଛି ନି ଦେବା, ମୁଇଁ ଖାଲି ଦେଇ ଦେଇଛେଁ ଏଟା। ମୁଇଁ ଖାଲି ଦେଇ ଦେଇଛେଁ ଗାଜର ଆଉ ମଟର, ବେଶୀ କିଛି ପରିବା ନି ଦେବା। ଆଉ ଏଇଟା କିନି ଫୁଲକୁବିଟା ଏଇଟା କରୁଛେଁ ଭିତରେ କାଟି ପକାସି କହୁଛେଁ। ତ ଏଠି କାଟିକିନା ରଖିଦେଇଥିଲି, ଟାଇମ୍ ଦେବା ନା ଏଖେନ୍ ରାନ୍ଧବାର୍ ଲାଗି, ମାନେ ଦିନ ବେଲା ଲାଗି। ତ ହେଥିର୍ଲାଗି କାଟି ପକାସି କହୁଛେଁ, ରନ୍ଧା ଘରେ ଥିଲା ବେଲକେ ବାକି ଯେନ୍ଟା ବି ଛୋଟ୍ ମୋଟ୍ କାମ୍ ହେଇଯିସି। ଏନ୍ତା କିଛି ନାସ୍ତା ବନାବେ ସିମ୍ପଲ୍ ଇଏଟା ହେଲେ କିନି ଆରାମସେ ଦି ଶାଗ୍ ପତର୍ ଯେନ୍ଟା ବି ଥିବା, ସେଟାକେ କାଟି ବାଛି ହେଇଯିସି। ଶାଗ୍ ଥିଲେ ଶାଗ୍, କେନ୍ତା ପରିବା ପତର୍ କଟା ଛଟା କରିକିନା ରଖିଦେବି କହିଲେ ହେଇଯିସି। ଆର୍ ରୁଟି ଫୁଟି କଲା ବେଲକେ ତ ନି ହୁଏ। ତ ସିଆଡ଼େ ଯେନ୍ ପରିବାଟା ମୋର୍ ଭାଜବାର୍ ଥିଲା, ସେଟା ଭାଜି ହେଇଯାଇଛେ। ଛୋଟ୍ ଛୋଟ୍ କାଟି ଦିଆହେଇଛେ ବେଲେ ବେଶୀ ଟାଇମ୍ ତ ନି ଲାଗେ ସେଟାକେ ଭାଜବାର୍ ଲାଗି। ତ ଭାଜି ହେଇଗଲାନେ ଏଥିରେ ଦେଇଦେବି ସୁଜି। ତ କେତେ ଜଣ ଇ ଜାଗାରେ ପାନି ପହିଲେ ଦେଇକିରା ତାର୍ ପରେ ସୁଜି ଦେସନ୍, ଆଉ ମୁଇଁ ଇ ସାଙ୍ଗେ କିନି ଏକା ସାଙ୍ଗେ ଟିକେ ଭାଜି ଦେସି। ତ ସୁଜିଟା ବି ଟିକେ ଭାଜି ହେଇଯିବା ହେଲେ ଭଲ୍ ଲାଗ୍ସି ମତେ। ତ ସେ ଲେଖେ ହିଁ ମୁଇଁ କରସି। ତ ଆଉ ଗୁଟେ ଜିନିଷ୍ ଇନେ ମୁଇଁ ମିର୍ଚା ନି ଦେଇ, ଆପଣମାନେ ମିର୍ଚା ଚାହିଁଲେ ମିର୍ଚା ଦେଇପାରବେ। କାଏଁଯେ ମୋର୍ ଛୁଆମାନେ ଖାଏବେ ତ ମୁଇଁ ମିର୍ଚା ନି ଦେଇ। ଆଉ ସୁଜି ଦେଲା ପରେ ଦେଖୁନ୍, ଭଲ୍ କିନା ଭାଜି ଦଉଛେଁ। ଏଇଟା ଭଲସେ ଟିକେ ଭାଜି ହେଲା ପରେ ପାଏନ୍ ପୁନି ଯେନ୍ଟା ଦେବାର୍ କଥା ଦେମା। ସୁଜି ମୋର୍ ଭାଜି ହେଇଗଲାନି, ତ ଏତେ ଡାଲି ଦେବି ପାଏନ୍ ଟିକେ। ଏଟା ଏଟା ଉଷୁମ ପାଏନ୍ ଥିଲା, ସିଆଡ଼େ ଇଣ୍ଡକ୍ସନ୍ରେ ବସେଇଥିଲି। ତ ଉଷୁମ ପାଏନ୍ ଦେଇ ଦେଇଛେ, ଆପଣ ଚାହିଁଲେ ଥଣ୍ଡା ପାଏନ୍ ବି ଦେଇପାରିବେ। ଏଖେନ୍ ଏଥିରେ ଏକା ସାଙ୍ଗେ ଦେଇଦେବି ଏନର୍ଜି, ମାନେ ନୁନ୍। ନୁନ୍ ଦେଇ ଦଉଛେଁ ସ୍ୱାଦ ଅନୁସାରେ। ଆଉ ଆକ୍ଚୁଆଲି କାଣା ନା, ଇ ସୁଜିରେ କିନି ଚିନି ପଡ଼ିଥିସି, ଯେ ଆପଣମାନେ ଜାନିଥିବେ କି ଅଙ୍ଗନବାଡ଼ିରୁ କିଛିଟା ଜିନିଷ୍ ମିଲସି, ସେଥିରେ ସୁଜି ବି ମିଲସି, ଆଉ ସୁଜିରେ ପୁରା ଚିନି ମିକ୍ସ ଥିସି, ତ ସେଥିରେ ଆଉ ଚିନି ଦେବାର୍ ଲାଗି ନି ପଡ଼େ। ହେନ୍ତେ ହି ଖାଲି ଭାଜିକିନା କରିଦେଲେ ହେଲା। ବାକି ମିଠା ମିଠା ବାବୁ ନି ଖାଏ ବେଲେ ନୁନ୍ ପକେଇକିନା କରିଦେଲେ ହାଲକା, ମାନେ ହାଲକା ମିଠା, ହାଲକା ନୁନିଆ ଯେନ୍ ଇଏ ରହେବା, ସେଟା ବାବୁ ବି ଆରାମସେ ଖାଏସି। ତ ହେଇଥିର୍ଲାଗି ଏନ୍ତା ହିଁ କରିଦେସି। ତ ନୁନ୍ ଦେଲା ପରେ ଏଟାକେ ଟିକେ ଟାଇମ୍ର ଲାଗି ଛାଡ଼ିଦେବି, ହେଲା ପରେ ଏକା ସାଙ୍ଗେ ଦେଖଉଛେଁ ଆପଣମାନକେ। ସୁଜିରେ ପାଏନ୍ ଦେଇ ସାରଲି ଆଉ କିନି, ବାବୁର ଆୱାଜ୍ ଶୁନାଲା, ତ ଇଟା ବେଡରୁମ୍କେ ଆସଲି। ତ ଉଠିକିରା କେନ୍ତା କରସି ଯେ ଆପଣମାନେ ଦେଖୁନ୍। ଗୋଟେ ସାଇଡ଼୍ରେ କଲେ କଲେ ଠିଆ ହେଇଛେଁ, ସେ ଦେଖି ପକାଲା ହେଲେ ବି, ଆଉ କେନ୍ତା ଠିଆ ହେଇକିରା ଡାକୁଛି ଦେଖୁନ୍। ଆଉ କିଛି ନିହା କରେ ଇନର୍। ଏଟା ତ ବାବୁ ଶୁଇଥିଲା ମାନେ ତ କିଛି କରାନି ହୁଏ, ସେ ଉଠିଲେ ଯାଇକିରା ବାକି କାମ୍। ଉଠିଗଲା ଏଖେନ୍, ତ ଦିଦୁ ସାଙ୍ଗେ ଖେଲବା ଶ୍ଲୋକୁ। ମାମାମ୍ କବା ଖେଲବା। ନା ବେଟା। ମାମାମ୍ କରବା ଖେଲ। ଆ, କହିଦେ ତ। କହିଦେ ତ। ରେଡି ହେଇଯାଇଛେ ମୋର୍ ଉପମା। ଆଜ୍ଞା ଏଇଟା କ୍ଷୀର ଆନି ଦେଇଛନ୍ ନିନି ଲାଗି, ତ କ୍ଷୀର ଗରମ କରିଦେସି। ଆଉ ବାବୁ ତ ଉଠଲାନେ, ତାକେ ବି ଖୁଆଇ ଖୁଆ ଦେବି। ଫେର୍ ବାକି କାମ। ତ ଉପମା ହେଇଗଲାନେ, ମୁଇଁ ଛୁଆମାନକେ ଖୁଏଇ ଦେସି। ଆଉ କ୍ଷୀର ବି ଗରମ କରିଦେଇଛେଁ। ନିନି ଟିକେ କ୍ଷୀର, କ୍ଷୀର କହିଲେ ହରଲିକ୍ସ, ହରଲିକ୍ସ ସାଙ୍ଗେ ହିଁ ସେ କ୍ଷୀର ପିଇବା, ତ ତାର୍ ଲାଗି କ୍ଷୀର ଟିକେ ଅନା ହେଇଛେ, ଗରମ କରିଦେସି ଏଇଟା ବି, ଆଉ ତାକେ ଦେଇଦେବି। ତ ପହିଲେ ଏଇଟା ଉପମା ହେଇଯାଇଛେ, ପହିଲେ ଛୁଆମାନକେ ଦେଇଦେସି ଖାଇବାର୍ ଲାଗି, ତାରପରେ ଯାଇକିରା ବାକି କାମ। ବାବୁ ବି ଉଠଲାନେ, ତାକେ ବି ମୁହଁ କାନ୍ ଧୁଆ ଧୁଇ କରିକିରା ତାର୍ ସଫାସୁଫି କରିକିନା, ମୁହଁ ସଫାସୁଫି କରିକିନା ତାକେ ବି ଖୁଏଇଦେବି। ଏକା ସାଙ୍ଗେ ଦୁଇ ଭାଇ ବହେନ୍ ବସଲେ କହିଲେ କିନି ବଢ଼ିଆ ଖାଉଛନ୍। ବାକି ଦୁଇଟାକେ ସମ୍ଭାଲବାର ମୁସ୍କିଲ୍ ହେ, ସାଙ୍ଗେ ସବୁବେଲେ ଥିଲେ କହିଲେ। ଆର୍ ଛୋଟୁଟା ତ ବେଶୀ ବଦମାସି କରୁଛେ। ଯେତ୍କି ଛୋଟ୍ ଅଛେ ତାର୍ ସେତ୍କି ବଦମାସି ଆପଣମାନେ ଜାନିଛନ୍, ତାର୍ ଡବଲ୍ ବଦମାସି। ଆଜ୍ ଦିନ୍ ବେଲା ତ ହେନ୍ତା କିଛି ନି କରେ, କାଏଁଯେ ଆଜ୍ଞା ଆସିକରି ଏଖେନ୍ କହେଲେ ନ, ଆମର୍ ପାଖେ ଯେନ୍ ଅଛେ, ମୁଇଁ ଆପଣମାନକେ ଦେଖେଇଥିଲି ପନ୍ଦ୍ରାପାଟ ମନ୍ଦିର୍, ସେନକେ ଆଜ୍ଞା ଆଉ ନିନି ଯିବେ ଭୁଜି ଖାଇବାର୍ ଲାଗି। ତ ମୋର୍ ରନ୍ଧାବଢ଼ା ଛୁଟି, ଏକ୍ଲା ଦୁଇ ମା ପୁର୍ ଲାଗି କରବାର୍ ଅଛେ। ତ ଦେଖି କାଣା ଗୁଟେ କରବି, ଫୁଲକୋବି ଯେନ୍ କାଟିଥିଲି ରଖିଦେବି। ଆଉ ଏକ୍ଲା ଲାଗି କହେଲେ ଚଲେ ନା, ବାବୁ କାଣା ଖାଏବା? ଏତ୍କି ଟିକେ ବାକିର୍ ଭାତ ଖାଏବା, ସେଠି କାଣା କରବେ? ତ ଯେନ୍ଟା ହେବା ମୋର୍ ଲାଗି ଟିକେ କରି ପକାବି। ଆଉ क्या हुआ? ଏଟାକେ ଗୁଟେ ଦେଖୁନ୍, କ୍ୟାପ୍ ପିନ୍ଧିକିରା ସବୁବେଲେ ବୁଲବା ଏଇଟା ଘର ଭିତରେ ବି। ତ ବଦମାସ ହଉଛନ୍ତି ଏଗୁଡ଼ା ଦୁଇ ଭାଇ ବହେନ୍। ଏଇ ଚିପ୍ସ ଫିପ୍ସ ନାଇଁ, ଚିପ୍ସ ନାଇଁ, ଚିପ୍ସ ନାଇଁ, ଚିପ୍ସ ନାଇଁ। ପ୍ଲିଜ୍ ନା। ଚିପ୍ସ ନାଇଁ। ଉଠ। ଦେଖୁନ୍ କେନ୍ତା ବଦମାସ ହଉଛେ, ଚିପ୍ସ ସକାଲୁ ସକାଲୁ ଖାଇବି କହୁଛେ, ଆଉ ମନା କଲା ବେଲେ ତଲେ ଉଣ୍ଡି ଦେଲାନ ଦେଖୁଛେ। ବାବା, ଚିପ୍ସ ନାଇଁ। ଏଇଟା ମୁଇଁ ଆନି ଆସିଥିଲି ଦୁଇଟା ଛୁଆକେ ଖୁଆବାର୍ ଲାଗି। ଆଉ ନନି ଚିପ୍ସ ଲାଗି ଜିଦ୍ଦି କରୁଥିଲା ଟିକେ, ତାପରେ ଫିର୍ ବୁଝେଇଦେଲି ବେଲେ ବୁଝିଗଲା। କେନ୍ ଯେ ସକାଲୁ ତାକେ ଭୋକ୍ ଲାଗିଥିଲା ନ, ତ ହେଇଥିର୍ ଲାଗି ସେ ଟିକେ ଇଏ ହଉଥାଏ, ଚିପ୍ସଟା ଖାଇବି କହିକରି। ଆଉ ଛୁଆମାନକେ ତ ଜାନିଛନ୍ କି ଛୁଆମାନେ ଚିପ୍ସ, କୁରକୁରେ ହେନ୍ତା କିଛି ଥିଲା କହିଲେ ଘରେ, ସେଟାକେ ପହିଲେ ଖାଇବେ। ତାକେ ବୁଝେଇ ବୁଝା କରି ଫିର୍ ତାକେ ଉପମା ଦେଇଦେଲି। ଏଟା ନନି ବି ବସିକିନା ଖାଉଛେ ଆଉ ସିଆଡ଼େ ବାବୁକେ ବି ମୁଇଁ ଖୁଉଛେ। ତ ସେ ବଦମାସ ଯାଇକରି ଏଟା କମ୍ବଲ ଫିକୁଥିଲା, ତ ତାକେ ବି ଭୁରେ ଭୁରା କିନା ଖୁଉଛେ। ସେ ମୋର୍ ନେ ନି ଖାଇକିରା କିନି ଏଟା ନିନି ନେ ମାଗିକି ଆସିଛେ। ଆଉ ସେ ମାନେ ସିଧା ନି ମାଗବାର୍, ପିଟିକି ମାଗୁଛେ। ଏନ୍ତା ହିଁ କରୁଛେ ଏଟା ବଦମାସଟା। ପିଟି ମାରିକି ହିଁ ସେ ଇଏ କରବା, ଯେନ୍ଟା ବି କହେବା, ଡାଇରେକ୍ଟ ନି କହେସି, ମାନେ ଦେ କହିକରା ନି କହେବା, ସିଧା ପିଟବା ଆଉ ଦେ। ସେଟା ଇଏ କରୁଛେ। ତ ନନି ଟିକେ ଟିକେ ଖୁଉଥିଲା ଆଉ ମୁଇଁ ଟିକେ ଟିକେ ଖୁଉଥିଲି। କାଏଁଯେ ନନି କେତେ ଖୁଆବା ସେ ତାକେ, ସେ ଠିକରେ ଖୁଏକ୍ ବି ନି ଜାନେ। ଆଉ ଏନେ ଦୁଇ ଭାଇ ବହିନ ସଙ୍ଗେ କଥା ଲାଗି ଲାଗିକିନା ଏଇ ତାଙ୍କେ ଖାନା ପିନା ଚାଲିଥିସି। ଏଇଟା ଦେଖୁନ୍ ଶ୍ଲୋକୁର ଷ୍ଟେପ୍, ଡାନ୍ସ ଷ୍ଟେପ୍, ସେ ଏନ୍ତେ ହିଁ ନାଚୁଥିବା। ଇଆଡ଼େ କାଏଁଯେ କି ଟିଭି ଚଲୁଥିଲା, ପଛଆଡ଼ର କାଚରେ ଦେଖି ପାରୁଥିବେ ଟିଭି ଚଲୁଛେ। ତ ହେଇଥିର୍ ଲାଗି କିନି ମୁଇଁ ପୁରା ଭଏସ୍ କାଟିଦେଲି, କାଏଁଯେ କି ଇ ରୁମ୍ରେ ଟିଭି ଚଲୁଥିଲା ଆଉ ତାପରେ ଏକ୍ସେସ୍ ସାଉଣ୍ଡ ହଉଥିଲା ସେ ଟିଭିର, ହେଇଥିର୍ ଲାଗି ଭଏସ୍ କାଟି ଦେଇଛେଁ। ଏସବୁ ଜିନିଷ୍ ଗୁଡ଼ା କିନି ଭଲ୍ ଲାଗ୍ସି ଦେଖବାର୍ ଲାଗି, ଦୁଇ ଭାଇ ବହିନର ମସ୍ତି, ଏକା ସଙ୍ଗେ ଖାଏବାର୍, ଏକା ସଙ୍ଗେ ଖେଲବାର୍, ଏସବୁ ଭଲ୍ ଲାଗ୍ସି। ହେଇଥିର୍ ଲାଗି ସବୁ ଜିନିଷ୍କେ ମୁଇଁ ସୁଟ୍ କରୁଥିସିଁ ଟିକେ ଟିକେ। କାଏଁଯେ କମ୍ ସେ କମ୍ କାଏଲ୍ ମାନେ ଯେତେବେଲେ ବଡ଼୍ ହେବେ, ସେତେବେଲେ ଏସବୁ ଦେଖି ବି ପାରବେ ସେମାନେ। ଆଉ ସେଟା ହିଁ ତାଙ୍କର୍ ଲାଗି ଗୁଟେ ସୁଇଟ୍ ମେମୋରି ଯେନ୍ତା ରହିଯିବା। ଯେତେବେଲେ କି କିଛି ଝଗଡ଼ା ହେବେ କି କିଛି ଇଏ ହେବେ ହେଲେ। ତ ବାବୁ ଯେତ୍କି ମୋର୍ନୁ ଖାଇବାର୍ କଥା ତାକେ ଟିକେ ଖୁଏଇଦେଲି, ଆଉ ତାପରେ ନି ଖାଏଲା, ନି ଖାଏଲା କହିଲେ ନନିନୁ ମାଗୁଛେ ସେ, ଖାଲି ସେ ନନି ସାଙ୍ଗେ ଖାଏବା। ବେଲେ ହେଇଥିର୍ ଲାଗି ମୁଇଁ ତାର୍ ଲାଗି ଆନିଥିଲି, ଇଟା ରଖିଦେଲି, ଯେତ୍କି ଖାଏଲା ଖାଏଲା। ଆଉ ତାପରେ ଇଟା କମ୍ବଲ୍ ବମ୍ବଲ୍ ମୁଇଁ ଚଉତି ପକାବି। ଚମଚ ପାଇଯାଇଛେ ଏଇଟା। ଚମଚ ନେଇକିରି ଆସିଥିଲି, ଚମଚ ନନିକେ ଦେଲି ଯେ ସେ ଚମଚରେ ନି ଖାଏଲା। ବାବୁକେ ବି ଚମଚରେ ଖୁଆବି କହୁଥାଏ ଯେ ସେ ବି ନି ଇଏ କଲା। ଥରେ ଥରେ ନନିର ଚମଚ ଦେଖିକିରା ଇଏ ମାଗ୍ସି ନା, ତ ହେଥିର୍ ଲାଗି ମୁଇଁ ଦୁଇଟା ଚମଚ ନେଇକି ଆସିଥିଲି। ଆଉ ଯାହାକେ ବି ଚମଚରେ ଖାଇବାର୍ ଲାଗି ଦେବେ ଯେନ୍ସି ଜିନିଷଟା ହେଲେ ସିଏ ବି ମାଗୁଥିସି। ଏନେ ମୁଇଁ ସବୁ କମ୍ବଲ୍ ବମ୍ବଲ୍ ଚଉତି ପକାସି, କାଏଁଯେ ଛୁଆମାନେ ଏଖେନ୍ ଖାଇସାରଲେ ନା, ମୋର୍ ଛୁଆମାନେ ଖାଇସାରଲେ ମାନେ ମୋର୍ ଅଧା କାମ୍ ସରଲା କହୁନ୍। ତାପରେ ବାକି କାମ୍। ଆଉ ହେନ୍ତେ ତ ରନ୍ଧା ବଢ଼ା ଆଜି ନିନ। ଆଉ ଏଇଟା କିନି ଷ୍ଟଲ୍ଟା, ବାବୁ ଜାନିଛେ କି ମୁଇଁ ବାହାରକେ ଗଲେ ଷ୍ଟଲ୍ ଧରସି। ତ ଆର ରୁମ୍ରେ ମୁଇଁ ରଖିଥିଲି କହିଲେ କି କବର୍ଡ଼ର ତଲ୍ ଥାକରେ ରଖ୍ସି। ତ କେତେବେଲେ କବର୍ଡ଼ ଖୁଲା ହେଲା କହିଲେ ସେ ଇନକେ ଆନି ଆସି ଆଉ ଧର୍ ଆଉ ଚାଲ୍ କହେସି। ତ ହେଇଥିର୍ ଲାଗି ଇନେ ହିଁ ମୋର୍ ଷ୍ଟଲ୍ଟା ପଡ଼ିଥିସି। ଆଉ ତା ବଦମାସି ଦେଖୁଥାଉନ୍, ଖାଲି ସେ ନନିକେ ଲାଗୁଥିବା। ତ ଛୁଆମାନଙ୍କର ସାଙ୍ଗେ ତ ହେନ୍ତେ ହିଁ ଟାଇମ୍ ସ୍ପେଣ୍ଡ କରବାର୍ ଲାଗି ପଡ଼୍ସି। ସେମାନଙ୍କର ସାଙ୍ଗେ ଖେଲବେ, ତା ସାଙ୍ଗେ ଯେନ୍ତା ପସନ୍ଦ କରସନ୍ ସେ ଲେଖେ ଖେଲବେ, ଯେନ୍ଟା ବି କରବାର୍ ଲାଗି ଇଏ କରବେ ସେନ୍ତା କରିକେ ଲାଗ୍ସି। ଆଉ ନନି ଦେଖୁନ୍ ପୁରା ଟିଭିରେ କେନ୍ତା ପୁରା ବିଜି ଅଛେ। ସେ ଖା କହେଲେ ନି, ଟିଭିରେ ପୁରା ବିଜି। ତ ଇନେ ହେଲା କହେଲେ ଏନ୍ତା ବେଶୀ ଇଏ କରସି, ସେନେ ନି, ସେନେ ଥିଲା କହେଲେ ଆରାମସେ କେନ୍ ଇଟା ଜଲ୍ଦି ଜଲ୍ଦି ଖାଇକିରା କିନି ଖେଲିକି ପଲେଇଥିତାନ। ତ ତାର୍ ଲାଗି ଇଟା ତ ହେତେ ଖାସ୍ ନୁହେଁ, ସେଥିର୍ଲାଗି ସେନେ ଛାଡ଼ିଛେଁ, ସେଟା ହିଁ ଖେଲି ପାରବା କହିକିରା। ଆଉ ଇଟା ଶ୍ଲୋକୁର ଖେଲ୍ ଷ୍ଟାର୍ଟ ହେଇଗଲା, ବାବୁ କାଇଁ, ତାର୍ ଫେଭରେଟ୍ ଖେଲ୍। ତାକେ ମଜା ଲାଗ୍ସି କି ବାବୁ କାଇଁ କହିଲେ ଏନ୍ତେ କମରେ ଢାକି ଦେବେ କି ଶାଢ଼ୀ କାନିରେ ଢାକି ଦେଇକିନା ବାବୁ କାଇଁ କହିଲେ ତାକେ ସବୁନୁ ତାକେ ସେଇ ଜିନିଷଟା ବହୁତ ଭଲ୍ ଲାଗ୍ସି। ଆଉ ଟିକେ ନନି ବି ସାଙ୍ଗେ ଗଲା, ଖେଲିଦେଲା ଆଉ ଆସିକିନା ଦେଖୁନ୍ ଏଟା ଶୁଇକି ଖାଉଛେ। ତ ମୁଇଁ ତାକେ ଗାଲ ଲାଗୁଥିଲି କି ଶୁଇକି ନି ଖାଉନ୍ ବେଟା କହିକିନା। ମୁଇଁ ତାକେ କହେଲି ନି ଖାଅ ତ ଶୁଇକିନି କହେଲି ବେଲେ ସେ ଶୁନି ପକେଇଛେ ଏଇଟା ଶ୍ଲୋକୁ, ଆସିକିରି ସିଏ ବି ଲାଗୁଛେ ତାକେ। ତ ଏନ୍ତେ ହିଁ ଆମର୍ ସକାଳ ଟାଇମ୍ଟା କଟିଯିସି ତିନି ମା ଛୁଆର। ତ ଆଜିର ଭିଡିଓକେ ଇନେ ରଖମା। ନନେ ଦେଖୁନ୍ କେତେବେଲେ ଯାକେ ଖାନା ନାଇଁ ସରବାର୍। ସେନେ ହେଇଥିଲେ ଇଟା ଖାଇକିରା ଭାଗିଥିତାନେ। ତ ହେଇଥିର୍ ଲାଗି ସେନେ ଆରାମସେ ଖେଲବା, ବୁଲବା ଆଉ ଠିକ୍ରେ ରହେବା କହିକିରା ସେନେ ଛାଡ଼ି ଦେଇଛେଁ। ଇନେ କାଣା ଖାଲି ଟିଭି ଦେଖବା, ଆଉ ଟିଭି ନି ହେଲେ ମୋବାଇଲ୍ ଦେଖବା। ଆଉ ଟିକେ ଟାଇମ୍ରେ କାଣା ପଢ଼ବା ବେଶୀ। ତ ହେଇଥିର୍ ଲାଗି ସେନେ ଆରାମସେ ଖେଲ୍ ବୁଲ୍ ପାଠ୍ ପଢ଼ା ସବୁ ହେଇଯିବା। ତ ହେଇଥିର୍ ଲାଗି ସେନେ ତାକେ ଛଡ଼ା ହେଇଛେ। ଆଉ ତ ଆଜିର ଭିଡିଓ କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ନୂଆ ହେଇକରି ଆସିଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ଆଜି ଲାଗି ରହିଲି, ଫେର୍ ଭେଟମା ଆଉ ଗୁଟେ ନୂଆ।